ମୋର୍ ଘର୍ ସାମ୍ନାରେ ହିଁ ଗୁଟେ ଖତରନାକ ଜିନିଷଟେ ହଉଛେ, ଯେନ୍ଟା କି ଆପଣମାନଙ୍କୁ ଦେଖାବାର୍ କେ ଚାହେମି। ଦେଖି ପାରୁଥିବେ ଆପଣମାନେ, ଏଟା ହଉଛେ ଗୁଟେ ଓଭର ଟ୍ୟାଙ୍କ ବନା ଯାଉଛେ, ଆଉ ସେହି ଓଭର ଟ୍ୟାଙ୍କରେ କିଛି ଲୋକମାନେ କାମ କରୁଛନ୍। ଆଉ ସେହି ବ୍ୟକ୍ତିମାନଙ୍କର ସେଫ୍ଟିଟା ଟିକେ ଆପଣମାନେ ଦେଖି ପକଉନ୍। ତିନରୁ ଚାର୍ ଜଣ ଅଛନ୍, ସେଇ ଜାଗାରେ କାମ କରୁଛନ୍। ଏମାନଙ୍କୁ ପଇସା ଦରକାର ଅଛି, ଯେନ୍ତି ଲାଗି ବୋଲିକରି ଯେତେ ଯାହା ହେଲେ ବି କାମ କରିବେ। କିନ୍ତୁ କଥା ଉଠୁଛି ଯେ ଗୁଟେ ଗଭର୍ନମେଣ୍ଟ ପ୍ରୋଜେକ୍ଟଟେ ବନୁଛେ, ଏଟା ବସୁଧା ଯୋଜନାରେ ଗୁଟେ ପ୍ରୋଜେକ୍ଟଟେ ବନା ଯାଉଛେ, ସେଥିରୁ ଓଭର ଟ୍ୟାଙ୍କ ବନୁଛେ, ସେଥିରୁ ପାଣି ଲୋକମାନେ ଖାଇବେ। କିନ୍ତୁ ସେହି ଯେତେବେଲେ ବନା ଯାଉଛେ, ସେହି ସମୟରେ ଦେଖୁନ୍, ଇ ଚାରି ପାଞ୍ଚ ଲୋକ୍ ଯେନ୍ମାନେ କି ଲେବର ହେଇକରି ଆସିଛନ୍, କାମ କରୁଛନ୍, ସେହିମାନଙ୍କର ଜୀବନ ବିପଦରେ ଅଛି, ସେମାନଙ୍କର ଜୀବନ ବିପଦରେ ରହିଛେ। ତ ମୁଇଁ ଇ ଜାଗାରେ ଜଷ୍ଟ କହେବାର୍ ଲାଗି ଚାହୁଁଛେ ଆଜ୍ଞା, ଏଟା ହଉଛେ ଖତରନାକ ଜିନିଷ୍ ମାନେ, ଯେନ୍ ମାନଙ୍କର ପାଖେ ସେ ସେଫ୍ଟି ଇକ୍ୱିପମେଣ୍ଟ ମାନେ ଦେବାର୍ ସକ୍ଷମତା ନାଇଁ ଥେ, ସେହିମାନଙ୍କୁ କେନ୍ତା ହିସାବେ ଟେଣ୍ଡର ମିଲି ଯାସି, କେନ୍ତା ହିସାବେ ସେମାନେ କାମ କରି ପକଉଛନ୍, କିଛି ବି ବୁଝି ନାଇଁ ହେବା। ଆଉ ହେତିରୁ ବିଲ୍ ଉଠଉଥିବେ, ନାଇଁ ଉଠଉଥିବେ, କାଣା ହଉଥିବା ସେଟା ଭଗବାନ ଜାନେ। ମାନେ ଦେଖୁନ୍, କେନ୍ତା ହିସାବେ ସେମାନେ ଝୁଲୁଛନ୍ ଉପରେ ଯେ ତାଙ୍କର ଜୀବନକେ ଧରିକରି ଅଛନ୍। ଏମାନେ ତ 400-500 ଟଙ୍କା ଲାଗି କାମ କରି ଦଉଛନ୍ ଏଇ ଜାଗାରେ, କିନ୍ତୁ ତାଙ୍କର ଜୀବନଟା ବାଜିରେ ଲାଗିଛେ। ଆଉ ସେଟା ଲଗେଇଛେ କିଏ? ନିହାତି ଭାବରେ ଯଦି କହେମା ବୋଲେ ଇନର୍ ସରକାର, ଇନର୍ ପ୍ରଶାସନ ସମସ୍ତେ ମିଶିକରି ତାଙ୍କର ଜୀବନକେ ବାଜିରେ ଲଗେଇଛନ୍। ସେହିମାନଙ୍କୁ ସେଫ୍ଟି ଇକ୍ୱିପମେଣ୍ଟ ଦିଆଯିବାର କଥା, କିନ୍ତୁ ନା ତ ତାଙ୍କର ମୁଡ଼େ ଗୁଟେ ହେଲମେଟଟେ ରହିଛେ, ନା ତ ହ୍ୟାଣ୍ଡ ଗ୍ଲୋଭ୍ କିଛି ରଖିଛନ୍, ନା ତ ସେମାନେ ବୁଟ୍ ପିନ୍ଧିଛନ୍। ଆପଣମାନେ ଦେଖୁନ୍ ସେହିମାନଙ୍କର ସ୍ଥିତି, ସେମାନେ କେନ୍ତା ହିସାବେ ରହିଛନ୍ ଯେ ତାଙ୍କୁ ମଜବୁରି କରାଯାଇଛି। ଯେହେତୁ ଇ ଜାଗାରେ କାମ ପାଇବାଟା ବହୁତ ମାନେ ଅସମ୍ଭବର କଥା ହେ। ଯଦି ଯିବାର ପଡ଼ବା ବୋଲେ ବାହାରକେ ଯିବାର ଲାଗି ପଡ଼ବା, ଦାଦନ ଖଟି ଯିବାର ଲାଗି ପଡ଼ବା। ଇ ସମୟରେ ସେହିମାନଙ୍କୁ ଯେହେତୁ କାମଟେ ମିଲି ଯାଇଛେ, ଯେତେ ରିସ୍କ ହେଲେ ବି ସେହିମାନଙ୍କୁ କରବାର୍କେ ପଡ଼ୁଛେ। ମୁଇଁ ତ କହେବାର୍କେ ଚାହେମି କି ଇତାର ଉପରେ ଧ୍ୟାନ ଦିଆଯାଉ, ଯେନ୍ ମାନେ ଏନ୍ତା ହିସାବେ କାମ କରୁଛନ୍, ତାଙ୍କର ଉପରେ ବି ଷ୍ଟ୍ରିକ୍ଟ ଆକ୍ସନ୍ ନିଆଯାଉ ଆଜ୍ଞା। ଇ ଯେନ୍ ଗରିବ ଦୁଖୀ ଆଜ୍ଞା ମାନେ ଅଛନ୍, ତାଙ୍କର ବି ଜୀବନ ବହୁତ ହି ମହତ୍ୱପୂର୍ଣ୍ଣ ଜୀବନଟେ ଏ। ତାଙ୍କର ପରିବାର, ତାଙ୍କର ଛୁଆ ପିଲା ସମସ୍ତେ ଜୁଗିଛନ୍ କି ବାପା, ଦାଦା, ଭାଇ, ଯେନ୍ ମାନେ ବି ଏଇଟା କାମ କରି ଆଇଛନ୍, ସେହିମାନେ ଘରକେ ଫିରବେ ଭଲ୍ ହିସାବେ ବୋଲିକରି, ଆଉ ଦୁଇ ପଇସା କମେଇ କରି ଆନବେ ବୋଲିକରି, ଆଉ ସେହି ପଇସାର ଚକ୍କରରେ ବୋଲିକରି ଏମାନଙ୍କର ଜୀବନ ଇହାଦେ ଦେଖୁନ୍ କେନ୍ତା ହିସାବେ ବାଜିରେ ଲାଗିଛି। ମୋର୍ ନିଜର ଘର ସାମ୍ନାର କଥା ଆପଣମାନଙ୍କୁ ଦେଖଉଛେଁ, ଏଟା ହଉଛି ଇନର୍ ସ୍ଥିତି। ତ କେନ୍ତା ହିସାବେ କାଣା ହେଇଯାଉଛେ ଆମେ ତ ବୁଝି ନାଇଁ ପାରବା। ଆଉ ଗଭର୍ନମେଣ୍ଟର ରୁଲ୍ କାଣା ଅଛି, ଆକ୍ଚୁଆଲି ଦେବାର୍ କଥା, ନାଇଁ ଦେବାର୍ କଥା, କାଣା କିଏ ଜାଣିବେ, କିନ୍ତୁ ସବୁ ଜାଗାରେ ଦେଖବାର୍କେ ମିଲସି ଯେ ଏନ୍ତା ଘପଲା ମାନେ ହଉଥିସି। ଏଟାକେ ନେଇକରି ଆପଣମାନଙ୍କର ମତାମତ କାଣା ରହିଛେ, ନିହାତି ଭାବରେ କମେଣ୍ଟ ବକ୍ସରେ ଲେଖିକରି ଜଣାବେ। ବହୁତ ବହୁତ ଧନ୍ୟବାଦ।